ହ୍ୟାଲୋ, ମୋର୍ ଭାଇ ଭଉଣୀ ମାନକେ, ଦାଦା ଖୁଡ଼ି ମାନକେ, ସମସ୍ତଙ୍କେ ଜୁହାର। ଆଜି ମୁଇଁ ବାହାରି ଯାଇଛେଁ ଯେ କି ଆମର୍ ଟିଙ୍କିବିନ୍ ନୁ କଟାସର ମନ୍ଦିର, ଯେ କି ଆଜି ରାକ୍ଷୀ ପୂର୍ଣ୍ଣିମା ଆଏ, ସେଥିର୍ ଲାଗି ସମସ୍ତେ ବାହାରି କରି ଆମେ ଯାଉଛୁଁ ଆଜି। ଆଉ କାଁ କହେମି, ଆଜି ତ ସକାଲୁ ବାହାରିକିରି ଗାଧି ଖାଇକିରି ସବୁ ଉଠିକିରି ବାହାରିକିରି ଯାଉଛେଁ ମନ୍ଦିର। ଏଛେନକା ଦେଖମି ହେନା, ଆଉ ଦେଖମି, ତମକେ ଦେଖାମି ବି କାଣା କାଣା ହେନେ ହଉଛେ। ଚଲ, ଆଗକେ ଦେଖମି ଏଛେନକା। ଦେଖିପାରୁଥିବ, ବହୁତ ଭିଡ଼ ଅଛନ୍। ଇନେ ଭାଇ ଦେଖବାର୍ ଲାଗି କିଛି ନି ମିଲେ, ଖାଲି ଟୁକେଲ ଛଡ଼ା ଆର୍ କିଛି ନି ମିଲେ ଭାଇ। ଦେଖ ଇନେ ବହୁତ ଭିଡ଼, ଯେନ୍ତି ଦେଖବ ଟୁକେଲ ଖାଲି ଭାଇ। କେତେ ଭିଡ଼ ଅଛନ୍ ଦେଖ, ଦେଖଉଛେଁ ତୁମକେ। ବହୁତ ଭିଡ଼ ଲାଗୁଛେ ଭାଇ, ଦେଖି ନି ପାରତ। ଫିର୍ ବି ଦେଖାବାର୍ ଲାଗି ଚେଷ୍ଟା କରୁଛେଁ ଆପଣମାନକେ। କାଣା ଦେଖାମି, ଚାଲି ନି ହୁଏ ଆଉ। କାଣା ଦେଖାମି ଆଉ? ତମକେ କହୁଥିଲି ବି ଦେଖବାର୍ ଲାଗି ମିଲବା, ଏନେ ବହୁତ ଭିଡ଼ ଅଛନ୍, ଦେଖି ପାରୁଥିବ। ଦେଖ, ଦେଖଉଛେଁ ଭଲ୍ କରି। ଭାଇ, ତମର ମାନକେ କହୁଥିଲି କି ଲାଇନ୍ ମାରି ଆସନ୍ ଯେନ୍ ପିଲାମାନେ ଭାଇ, ଇ ପିଲାଗୁରା ସବୁ। ଦେଖ, ଇ ପିଲାଗୁରା ଯେତେ ସବୁ ଲାଇନ୍ ମାରି ଆସନ୍ ମନ୍ଦିରକେ। ଦେଖି ପାରୁଥିବ, ଏନେ ବହୁତ ଭିଡ଼ ଅଛନ୍। ଚାଲ, ଆଗକେ ଭିତରେ ଦେଖାମି।